ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆଉ ମୋର୍ ଲିପଷ୍ଟିକ୍ ଲଗା ଦେଖିକରି ଜାନି ପକେଇଥିବେନ ମୁଇଁ ଭଲ୍ ଏକା ଅଛେଁ ବୋଲିକରି। ଆଉ ଦେଖୁନ୍, ଆଜିକା ବି ଆମର୍ ଗାଁ ରଥ, ଆଜି ତୃତୀୟା। ତ ଆଜି ବି ରଥ ହେସି। କାଲି ଯେନ୍ ହେଇଥିଲା ନିକେ, ହେଟାକେ ସାନ୍ ରଥ ବୋଲସନ୍, ଆଜି ବଡ଼୍ ରଥ ବୋଲସନ୍। ଆଜି ଯେନ୍ ଗାଁରେ ରଖସନ୍ ମହାପ୍ରଭୁ, ସେ କାଳିଆ ମହାପ୍ରଭୁ ଏକା ଗୁଟେ ମହାପ୍ରଭୁ। ଦେଖୁନ୍, ଜଗା କାଲିଆ ବସିଛନ୍ ରଥରେ। ଆଉ ସଭେ ଇଟା ଘିଚୁଛନ୍। ଇଟା ମୋର୍ ଆପା ଇନ ଭୋଗ ଦେଲେ ସେ ଆପା ବାଟେ। ଇଟା ଆମର୍ ବାଟ୍କେ ଆଏଲା କି ଆମେ ଭୋଗ ଦଉଛୁଁ ମହାପ୍ରଭୁକେ। ଆଉ ସେ ରଥ ବାଗିର୍ ଏକା ଇ ରଥରେ ଏନ୍ତା ଦେସନ୍ ଭୋଗ ବାଟେ ବାଟେ, ଯାର୍ ବାଟେ ସେ ଏକା ଦେସନ୍ ଆଉ ରଥ ଟିକେ ଘିଚସନ୍। ଦେଖୁନ୍, ଆମେ ଇଟା ରଥକେ ଗୋଡ଼୍ ଗୁଡ଼ା ଧୁଇ ଦଉଛୁଁ, ସେ ମୋର୍ କାକି ଆଉ ମୁଇଁ କରି। ଦେଖୁନ୍, ଗୋଡ଼୍ ଗୁଡ଼ା ଧୁଇ ଦମୁ ଆଉ କିନି ଇନ ରଥ ଟିକେ ଘିଚି ଦେସୁଁ। ବାଟେ ବାଟେ ରଥ ଟିକେ ଘିଚବ ବୋଇଲେ କିନି ଭଲ୍ ଲାଗ୍ସି, ଦେଖବେ ତ। ଆମେ ଏଟା ସଜବାଜ ହେଇକରି ହେଥିର୍ଲାଗି ବାଟେ ଥିନୁ ଆଉ ରଥ ହେଲା କି ଏଟା ଘିଚି ଦଉଛୁଁ ରଥ। ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍।